ନମସ୍କାର। RBR films Ramesh Sahu ଭବାନୀପାଟଣାରୁ ମୁଇଁ ଆପଣଙ୍କର ହୋଷ୍ଟ ଆଣ୍ଡ ଦୋସ୍ତ ଶିବା ସାହୁ। ତ ଫ୍ରେଣ୍ଡସ୍, ଆଜି ଗୁଟେ ହେଲା ବହୁତ ଅସ୍ପିସିୟସ୍, ବହୁତ ଖୁସିର ଦିନ। ତ ଆଜି ହେଲା ସାବିତ୍ରୀ ପୂଜା। ତ ଫ୍ରେଣ୍ଡସ୍, କାହାବତ ନେ ଅଛେ, ବର୍ଷକେ 365 ଡେଜ୍, 365 ଦିନ ଥିସି, କିନ୍ତୁ ଆଜି ଗୁଟେ ଏକା ଦିନ ଯେନ୍ଟା କି ଇଣ୍ଡିଆନ ହଜବେଣ୍ଡ ମାନେ ବିଷ୍ଣୁ ଭଗବାନ ଯେନ୍ତା ଆମର ଲକ୍ଷ୍ମୀ ଭଗବାନ ଠାରୁ ପୂଜା ପାଏସନ୍, ସେ ଦିନ ବଢ଼ିଆ ମିଠା ଖାଇବେ ହଜବେଣ୍ଡ ମାନେ, ପୂଜା ପାଏବେ, ଆଲତି ପୁରା କିନ୍ଦ୍ରା ହେବା ତିନ୍ ରାଉଣ୍ଡ, ତାପରେ ତାଙ୍କର ଲମ୍ବି ଉମରର ଦୁଆ ମାଙ୍ଗା ହେବା, ଯେନ୍ଟା କି ତାଙ୍କେ ବହୁତ ଦୀର୍ଘ ତାଙ୍କର ଆୟୁ ବଢ଼ୁ ହଜବେଣ୍ଡ ମାନଙ୍କରଟା। ଗୁଟେ ଦିନ ଏକା ଆଜି ଯେନ୍ଟା କି ସବୁ କରାହେସି। ମାତର ଫ୍ରେଣ୍ଡସ୍, ଆଉ ଗୁଟେ ହାର୍ଶ ରିଆଲିଟି ଅଛେ କି ବାକି ଯେନ୍ଟା 364 ଡେଜ୍ ଅଛେ, ସବୁଦିନ ହଜବେଣ୍ଡ ମାନେ ହୁରା ଖାଉଥିସନ୍, ଗାଲି ଖାଉଥିସନ୍, କେତେବେଲେ ବେଲନାରୁ କି କେତେବେଲେ ପିତପାତିଆରୁ ମାଡ଼ ଖାଉଥିସନ୍। ତ ବ୍ୟାଚଲର ମାନଙ୍କର ଲାଗି ଗୁଡ୍ ନ୍ୟୁଜ୍ କି ଯେ ମାନେ ବାହା ନାଇଁ ହେଇ, ସେମାନେ ପୁରା 365 ଡେଜ୍ ଆରାମ ସେ ଏନ୍ଜୟ କରିପାରବେ। ଆଉ ବାହା ହେଲା ଭାଇ ମାନକେ ବି ଆଜି ମୁଇଁ ତାଙ୍କେ ବଧାଇ ଦେବାକେ ଚାହୁଁଛେ। ଆଜି ଗୁଟେ ଦିନ ଅଛେ ଯେନ୍ଟା କି ସେମାନେ ମହାରାଜା ପରା ବଞ୍ଚି ପାରବେ। ତ ଫ୍ରେଣ୍ଡସ୍, ଆଜି ମୋର୍ ଖୁସି ହେବାର କାରଣ ହେଲା, ଆପଣ ଭାବୁଥିବେ ଏତ୍କି କୋଭିଡ-19 ସବୁ ଅଛେ, ଶିବା ଭାଇ ସିରିୟସ୍ ଭିଡିଓ ମାନେ ଛାଡୁଛନ୍, ଆଜି ଖୁସି କେନ୍ତା ଅଛନ୍? ତ ଖୁସିର ଖାସ୍ ବଜେ ଅଛେ ଫ୍ରେଣ୍ଡସ୍, କାଁଜେ କି ମତେ ଏବେ ରିସେଣ୍ଟଲି କାଲି ଏକା ଗୁଟେ ଭିଡିଓ କଲ୍ ଆସିଥିଲା। ତ ମୁଇଁ କାର୍ ଭିଡିଓ କଲ୍ ଆଇଲା ବୋଲିନା ଚେକ୍ କଲାକେ ମୁଇଁ ଦେଖଲି କି ମୁଇଁ ଗୁଟେ ଯେନ୍ ଭିଡିଓ ଛାଡ଼ିଥିଲି, ଯେନ୍ଟା 120ଟା ଆମର ଓଡ଼ିଶାର ଦାଦନ ଭାଇ କେରଳ ନେ ଫସି ଯାଇଥିଲେ ଆଉ ସରକାରକେ ମଦତ ମାଗୁଥିଲେ, ସେ ମାନଙ୍କର ଫୋନ ଆସିଥିଲା। ମୁଇଁ ଭାବିକିନା ଡରିଗଲି କି କାଣା ହେଲା, ଏଇ ମାନେ ଏତ୍କି ରାତିନେ କାଣା ଫୋନ କଲେ? ତ ଯେତେବେଲେ ଉଠେଇଲାକେ, "ଆଜ୍ଞା, ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ, ହେଲ୍ପ ମିଲିଗଲା, ହେଲ୍ପ ମିଲିଗଲା" ବୋଇଲେ। ତ ମୁଇଁ ଆଶ୍ଚର୍ଯ୍ୟ ହେଲି, କିଏ ହେଲ୍ପ କଲେ ଭାଇ ବୋଇଲାକେ, "ଆଜ୍ଞା, ସାଗର ଚରଣ ଦାସ ଆପଣ ଜାଣିଛନ୍ କେ?" ବୋଇଲାକେ, "ହଁ, ସାଗର ଚରଣ ଦାସ, ଭକ୍ତ ଦାସଙ୍କ ପୁଅ କହୁଛ କେ?" ବୋଇଲେ, "ହଏ ଆଜ୍ଞା, ଭକ୍ତ ଦାସଙ୍କ ପୁଅ। ସେମାନେ ତାଙ୍କର କେନ୍ ଗୋଆର ସାଙ୍ଗସାଥି ମାନକେ ପଠେଇଥିଲେ ଆଜ୍ଞା, ସେମାନେ ଆସିକିନା ଆମର ସବୁ ଲୋକକେ ଖାନା ପାଣି ସବୁ ବ୍ୟବସ୍ଥା କରିକିନା ଗଲେ ଆଜ୍ଞା, ଆର୍ କାଣା ଦରକାର ଥିଲେ ବି କହିବ ବୋଲିନା ଫୋନ ନମ୍ବର ଦେଇକିନା ଗଲେ ଆଜ୍ଞା" ବୋଇଲେ। ମୁଇଁ ବହୁତ ଖୁସି ହେଇଗଲି ଫ୍ରେଣ୍ଡସ୍। ଫ୍ରେଣ୍ଡସ୍, ନବୀନ ପଟ୍ଟନାୟକ ସାର୍, ଆମର CM, ତାଙ୍କର ଟିମ୍, ପାଣ୍ଡିଆନ ସାର୍, ଗୋପବନ୍ଧୁ ଦାସ ସାର୍, କ୍ୟାପ୍ଟେନ DS Mishra sir ତ ଦିନ ରାତ ଖଟୁଛନ୍ ଏକା, ବଢ଼ିଆ କାମ କରୁଛନ୍ କୋଭିଡ ସେଣ୍ଟର ମନକେ, ଯେନ୍ତା କି ଖାନା ପାଣି ପହଞ୍ଚିବାରଟା, କେନ୍ତା ୟୁରିନାଲ ସିଷ୍ଟମ ମାନେ ସଫା ରହେବା ଡେଲି, କେନ୍ତା ସେମାନେ ୟୁଜ କରବେ, ସବୁ ନେ ସେମାନେ ବ୍ୟସ୍ତ ହେଇକିନା ବଢ଼ିଆ କାମ କରୁଛନ୍ ସିନା, ବିଜେଡିକେ ଛାଡ଼ିକିନା ଯେନ୍ ଓପୋଜିସନର ଯେନ୍ ଲିଡର୍ସ ଅଛନ୍, ଯେନ୍ ୟଙ୍ଗ ଲିଡର ସାଗର ଚରଣ ଦାସ, ଇ ରେସ୍ ନେ, ହେଲ୍ପିଙ୍ଗର ରେସ୍ ନେ କମ୍ ନେଇ ନା। ବହୁତ ବଢ଼ିଆ ହେଲ୍ପ କଲେ ଫ୍ରେଣ୍ଡସ୍। ତ ମୁଇଁ ଖୁସି ହେଇଗଲି। ତ ସେ ଲେବର ମାନେ ଆମକେ କହିଲେ, ମୋର୍ ଦାଦନ ଭାଇ ମାନେ, କି ଆଉ ଗୁଟେ ବଢ଼ିଆ ଜିନିଷ ଖବର ଅଛେ ଆଜ୍ଞା, ଆପଣ ହ୍ୱାଟ୍ସଆପ୍ ଅନ୍ କରନ୍ ବୋଇଲେ। ତ ମୁଇଁ ହ୍ୱାଟ୍ସଆପ୍ ଯେତେବେଲେ ଅନ୍ କଲି, ଦେଖଲି କି ସେମାନେ ମତେ ଗୁଟେ କେରଳର ପେପର କଟିଂ ପଠେଇଛନ୍ ତାଙ୍କର ଫଟୋ ସହିତ। ଆରେ ଭାଇ, ଇଟା ତ ଆମର ସେନ୍ RBR ଫିଲ୍ମର ସୁଟିଂ କରାହେଇଥିଲା, ସେନର ଫଟୋ କିଏ ଛାଡ଼ିଛେ ବୋଇଲାକେ, ଆଜ୍ଞା, ଆମେ ଯେତେବେଲେ ହେଲ୍ପ ପାଇଲୁ, ଆପଣଙ୍କର ଭିଡିଓ କେନ୍ତା କେନ୍ତା ହେଇକିନା ସେୟାର ହେଇଛେ ଯେ ଆଜ୍ଞା, କେରଳର ଗୁଟେ ନ୍ୟୁଜ ପେପର ଛାଡ଼ିଛେ କି ଗୁଟେ ଓଡ଼ିଶାର ଚ୍ୟାନେଲ ଅଛେ, ଯିଏ କି ହେଲ୍ପ କରୁଛେ ଏନ୍ତା କିନା ଦାଦନ ଶ୍ରମିକ ମାନକେ ଫେରବାର ଲାଗି। ତ ଆଉ सोने पे सुहागा ଫ୍ରେଣ୍ଡସ୍, ବହୁତ ଖୁସି ଲାଗଲା। ଆର୍ ସେ ପେପର କଟିଂକେ ଦେଖିକିନା ଫ୍ରେଣ୍ଡସ୍, କେରଳର ବି ଗଭର୍ଣ୍ଣମେଣ୍ଟ ସେ ମାନକେ ବାଧ୍ୟ ହେଇଗଲା ଖାନା ପିନା ପଠେଇବାର ଲାଗି, ହେଲ୍ପ କରବାର ଲାଗି। ତ ଖୁସି ଖବର ଫ୍ରେଣ୍ଡସ୍, ଆମର ଯେନ୍ ଆଉ ବି ଦାଦନ ଶ୍ରମିକ ଭାଇ ଯେନ୍ କାମ କରୁଥିଲେ ଘୁଷୁରୀଗୁଡ଼ିର, ସେମନକେ ଯେନ୍ ଆମେ ଭିଡିଓ ଛାଡ଼ିଥିଲୁ, ସେମାନେ ବି ଫେରି ଆସିଲେ ନା, ପାଷ୍ଟିଗୁଡ଼ି ତକ୍ ହେଇଗଲେ। ଆମକେ ଫୋନ ଆସିଲା କି ଆଜ୍ଞା, ବହୁତ ବହୁତ ଅଶେଷ ଅଶେଷ ଧନ୍ୟବାଦ, ପାଷ୍ଟିଗୁଡ଼ି ତକ୍ ପହଞ୍ଚିଲୁ ନା, ଆମେ ପୁଲିସ ଭ୍ୟାନକେ ଜଗିଛୁଁ, ଆଉ ପୁଲିସ ଭାଇ ମାନେ ଆସବେ, ଆମକେ ନେଇକିନା କୋଭିଡ ସେଣ୍ଟରକେ ନେବେ, ଟେଷ୍ଟ କରବେ, ଆମେ ଯେତେବେଲେ ଦେଖମୁ କ୍ଲିୟର ହମୁ, କିଛି ବି କୋଭିଡର କି କୋରୋନାର କିଛି ସିମ୍ପଟମ ନାଇଁ ଥିବା, ତ ଖୁସି ଖୁସି ଘରକେ ଯିମୁ ବୋଲିନା କହିଲେ। ତ ଫ୍ରେଣ୍ଡସ୍, ଦେଖନ୍ କେତେ ତଫାତ୍ ଅଛେ। ଗୁଟେ ଜାଗାନେ ବୁଝେଇବାର ପଡୁଛେ କି ଟ୍ରେନରୁ ବାହାରକେ କିଏ ନାଇଁ ଉତର, ଟ୍ରେନରୁ ନାଇଁ ଡେଗ, ନାଇଁ ଭାଗ ବୋଲିକିନା। ଆର୍ ଗୁଟେ ଜାଗାନେ ଏତେ ଶିକ୍ଷିତ ଲୋକମାନେ ବି ଅଛନ୍, ଯେମାନେ କି ପାଠ ନାଇଁ ପଢଲେ ବି ସେମାନକେ ଜ୍ଞାନ ଅଛେ କି ଆମେ ଆମର ପରିବାରକେ ବଞ୍ଚେଇବାର ଅଛେ, ତ ଟେଷ୍ଟ କରିକିନା ଏକା ଯିମୁ ବୋଲିକିନା। ତ ବହୁତ ଖୁସି ଲାଗଲା, ସେନ୍ତି ଟାଇପର ଏକା ରହିବାର କଥା। ତ ଆଉ ଗୁଟେ ଜିନିଷ ଦେଖନ୍, ମୁଇଁ ଆପଣଙ୍କୁ କହେବାକେ ଯାଉଛେଁ। ତ ଫ୍ରେଣ୍ଡସ୍, ଆପଣ ଇ ପେପର କଟିଂ ଟିକେ ଦେଖି ଦିଅନ୍, ଯେନ୍ଟା କି କେରଲାର ନ୍ୟୁଜ ପେପରରୁ ବାହାରିଛେ RBRର ଲାଗି। ସାରଲେ। ତ ଫ୍ରେଣ୍ଡସ୍, ବହୁତ ଖୁସିର ଖବର, ଆମମାନେ ବାହା ନେଇ, ଯେନ୍ଟା କି ତିନ୍ ଲୋକ୍ ଏକା ବ୍ୟାଚଲର ଅଛୁଁ, ଯେ କି ବାହା ନେଇ ହେଇ କାମ କରୁଛୁଁ। ଯେନ୍ଟା କି ପ୍ରଥମ ହେଲା ଆମର CM ନବୀନ ପଟ୍ଟନାୟକ, ସେମାନେ ବାହା ନେଇ ହେଇ ବଞ୍ଚିଗଲେ। ସେକେଣ୍ଡ ହେଲା ମୁଇଁ ବାହା ନେଇ, RBR ଫିଲ୍ମସର ହୋଷ୍ଟ, ବଞ୍ଚିଗଲି। ଆର୍ ଥାର୍ଡ ହେଲା ସାଗର ଚରଣ ଦାସ ବାହା ନେଇ ହେଇ। ଦେଖୁଛେଁ ମୁଇଁ, ଅନମ୍ୟାରିଡ ଲୋକମାନେ ଏକା ବେଷ୍ଟ ବେଷ୍ଟ କାମ କରୁଛନ୍, ବହୁତ ଫାଷ୍ଟ ୱାର୍କ କରୁଛନ୍। ତାହା ଦେଖିକିନା ବହୁତ ଖୁସି ଲାଗୁଛେ। ଜୋକ୍ସ ଏପାର୍ଟ, ଖରାପ ନାଇଁ ଭାବବେ ଯଦି ଜୋକ୍ ଗୁଟେ କହିଲି ଏଇଟା। RBR films ଆପଣ ସମସ୍ତଙ୍କେ, ଭିଉଅର୍ସକେ ୱିଶ କରୁଛେ ହ୍ୟାପି, ଆମର କାଣା କହେସନ୍ ଓଡ଼ିଆରେ, ହିନ୍ଦୀରେ ତ ଥିସି ଅଲଗା ତେହ୍ୱାର, ଯେନ୍ଟା କି କରୱା ଚୌଥ କହେସନ୍, କିନ୍ତୁ ଆମର ଓଡ଼ିଆରେ ହ୍ୟାପି ସାବିତ୍ରୀ ଆପଣକେ ୱିଶ କରବାକେ ଚାହୁଛେଁ। ନିଜର ଫ୍ୟାମିଲିକେ କୋଭିଡ ଟାଇମରେ ଟାଇମ ଦିଅନ୍, ହଜବେଣ୍ଡ ୱାଇଫ ଏକ ଦୁସରାକେ ଟାଇମ ଦିଅନ୍, କପଲ୍ସ ମାନେ ଏକ ଦୁସରାକେ ଟାଇମ ଦିଅନ୍। ଇ ଦିନକେ ଆପଣ ଆରାମ ସେ ସେଲିବ୍ରେଟ କରନ୍ ନିଜର ପରିବାର ସହିତ। RBR films Ramesh Sahu ଭବାନୀପାଟଣାରୁ ମୁଇଁ ଆପଣଙ୍କର ହୋଷ୍ଟ ଏଣ୍ଡ ଦୋସ୍ତ ଶିବା ସାହୁ ବିଦାୟ ନଉଛେଁ। ନମସ୍କାର।